ସଖୀ, ଇ ସଙ୍ଗତି, ଆଜି କୋଇଲି କି ମଧୁର ଧ୍ୱନି କୁହୁ କୁହୁ ଗୀତ ଗାଉଛି। ଏ ବୋଉଲୋ, ଏ କୋଇଲିର କୁହୁ କୁହୁ ଗୀତ ମୁଁ ଅନେକ ଥର ଶୁଣିଛି। ହେଲେ ସଙ୍ଗତି, ଆଜି କାହିଁକି ଏତେ ମଧୁର ଲାଗୁଛି ଲୋ? ଏ ଅପା, ତମ ସୁର ସହିତ ତା ସୁର ମିଶିଗଲା ବୋଲି ଏତେ ମଧୁର ଲାଗୁଛି ଲୋ ବୋଉଲୋ। ସତରେ ବୋଉଲୋ? ହଁ ଲୋ। କାହିଁ ଦେଖି ତ। କୁ, କୁ। ଏ ଅପା, ଅପା ଲୋ। ହଁ। ସେ କୋଇଲି ସୁର କଣ କହିବାକୁ ଚାହୁଁଛି ଜାଣିଛ? କଣ? ଏ ଅପା, ତାହେଲେ ଶୁଣ ଲୋ। କୁହ ଲୋ ବୋଉଲୋ। ତୁମେ ସୁନ୍ଦରୀ କନକ ଗୋରୀ, ମନେ ମନ ହେଉଛ ଭାରି। ମନର କଥା ତ ଜାନି ହେଲାନ, ତୁମେ ପରେ କସି ଜାନି। ଏ ବେଲା। ହଁ। ତାପରେ? ତାପରେ ଶୁଣ ଲୋ। ଫୁଲ ହେଇ ଫୁଟି ଅଛ କେନ୍ ଭମରା, ନେଇଯିବେ ହାତେ। ତମେ ଝୁଲୁଥିବ ଧର, କେଡ଼େ ମଜା କରି। ଫୁଲ ହେଇ ଫୁଟି ଅଛ କେନ୍ ଭମରା, ନେଇଯିବେ ହାତେ ଧରି। ତମେ ଝୁଲୁଥିବ ଧର, କେଡ଼େ ମଜା କରି। ଗୋଲାପ ପରି ଯୌବନ ଯାଏ ଉଛୁଳି। ତୁମେ ତ ଗୋଲାପ ପରି ଯୌବନ ଯାଏ ଉଛୁଳି, ଯୌବନ ଯାଏ ଉଛୁଳି। ତୁମରି, ତୁମରି କନକ କଥା ତ ଜାନି ହେଲା, ତୁମେ ପର କଥା ଜାନି। ଇ ବୋଉଲୋ। ହଁ। ସେ ବୁଢ଼ା ଜଣକ କିଏ ଲୋ? ଏ ଅପା। ତାଙ୍କୁ ତ ଆମେ କେବେ ଦେଖିନୁ। ହଁ ଲୋ। ଏ ବୋଉଲୋ। ହଁ। ସେ କିଏ? ତାଙ୍କ ପରିଚୟ ମାଙ୍ଗ। ଠିକ ଅଛି ଲୋ। ମୁଁ ତମମାନଙ୍କୁ ସେ ବୃକ୍ଷ ମୂଳେ ଅପେକ୍ଷା କରିଛି। ଠିକ ଅଛି ଲୋ। ଏ ସୁରୁ ନନି, କହେସି ଜନି, ବଡ଼କା ଶାଲୀର ଛୋଟ ବହନୀ। ଆସିଛେ ମୁଇଁ ତମର ପାଇଁ, ହେଉଛେ ମୁଇଁ ଘାଟି ସାନି। ଲାଗଲା ମତେ ତମର ଗାଁର କାଏ ମହନି। ଏ ହେ, ଘାଟର ସଣତା ପକନ ଚିକନ ଚାକନ ମୁହଁ ଶୁଖି ଯୋଉ ଚେହେରା ସଉ। ହଉ ରେ ହଉ ହଉ, ଦୁଧର କନିଆ ବହୁ, ଦୁଧର କନିଆ ବହୁ। ଏ ଯା। ହଁ ଗୋ। ଅଜା ଗୋ। ହଁ। ତମେ କିଏ ଗୋ? ଆରେ କ୍ୟା କରବା ଲାଗି ଆସିଛ? ମୁଇଁ ପରେ ତମର ଭାଟର ଦଦା, ଆର୍ ମୋର କାମର ନା ବନା ଗୁଦା, ଆର୍ ମୋର ନା ଲଦ ଲଦା, ଆର୍ ମୋର ଚେହେରା ସିନା ବୁଢ଼ା ଗୋ, ମୋର ଗାଁର ନା କୋଦୋ ବେଡ଼ା। ଇ ମା, ତୁମେ ବନା ଗୁଦା ସା? ଏ ଗୋ, ଆମେ ବନା ଗୁଦାସୁ। ଏ ଯା। ହଁ। ହେଲେ ବନା ଗୁଦାଲେ କେତେ ଟଙ୍କା ନେସ ଯେ ଗୋ? ମୁଇଁ ତ ଗୋ ଏନ୍ତା ଦାମ ଦେଖି କରି କାମ ଦେଖାବା ଲୋକ ବନା ଗୁଧଉ ନେଇ ସେ ବଲନୁ। ମୁଇଁ ତ ଚେହେରା ଦେଖି କରି ବନା ଗୁଧାସି ମୁଇଁ। ଆର୍ ଚେହେରା ଦେଖି କରି ଦାମ ନେସି। ଯାର ଦେହି ଟିକେ ଗୁରା, ତାକେ ଛି ଦେଲେ ସତେ ଲାଗ୍ସି ଖାଉଛେ ନଡ଼ିଆ କୁରା ଏନ୍ତା ଲାଗ୍ସି। ଆର୍ ତାର୍ ଲାଗି ନେସି ଟଙ୍କା 60, ଆର୍ ଚାଲସି ମୁଇଁ ବାଟେ ବାଟେ। ସତେ କି ଗୋ ଅଜା? ହଏ ଗୋ। ଏ ଅଜା। ହଁ। ତୁମ ଗାଁ ନା ତ କହିଲ କୋଦୋ ବେଡ଼ା। ହଁ। ତୁମ ନାଁ କହିଲ ଯିବା। ମୋର୍ ଗାଁର ନାଁ ଶୁନଲ କୋଦୋ ବେଡ଼ା, ଆର୍ ମୋର୍ ନାଁ ନାଇଁ ଶୁନି ପାରଲ? ଏ ଅଜା। ହଁ। ଶୁନବାଟା ଶୁନଲି ଯେ। ହଁ। ସେ ଦାଦା ବୋଲିକେ ନି କହୁଥିଲା। ହଏ। ସେ ନାଁ ନା ମତେ ଟିକେ ବି ପସନ୍ଦ ନାଇଁ ଲାଗେ ଗୋ ଅଜା। ଓହୋ, ମୋର୍ ଲଦଲଦା ନାଁଟା ତମକେ ବିଲକୁଲ ପସନ୍ଦ ନାଇଁ ସେ। ହଏ। ହଁ, ଆର୍ କେନ୍ତା ନାଁ ସେ ପସନ୍ଦ ଲାଗ୍ସି ଗୋ? ସୁନ୍ଦର ସୁନ୍ଦର ନାଁ ଅଛେ, ତମ ନାଁ ସେ ନାଁ କେ ନାଁ କେ? ନାଇଁ, ଆର୍ ଗୁଟେ ନାଁ ଅଛେ ଯେ। ହଁ, ସେଟା ତ କୁହ ଗୋ। ମକେ ପ୍ରାଣନାଥ ବୋଲି କରି ବି ଡାକସନ୍ ଗୋ। ହେଟା ଡାକତ ବେଲେ ତ ଆର୍ କେତେ ବଢିଆ ଲାଗତା ଯେ, ଥରେ ଡାକନି କେ ଯେ। ଏ ପ୍ରାଣନାଥ। ଏ ବୁଆ, ଇମନକେ ଡାକ ବେଲାକେ ତମର ଆଡେ ଡାଇରେକ୍ଟ ଟ୍ରାନ୍ସଫର ହେଇଗଲା। ହଏ ଗୋ। ତମେ ସହି ନି ପାରଲ ବାଗିର ଲାଗୁଛେ। ଆର୍ ଥରେ ଡାକ ତ ଗୋ। ଏ ପ୍ରାଣନାଥ। ଇସ୍, ଧରିନିଅ ମୋର ହାତ। ନାଇଁ ଗୋ। ଏ? ନାଇଁ ଧରେ ତ। କେତେବେଲକେ ଧରବ? ଟିକେ ଦମ ଧର ତ। ଟାଇମ ଆସଲେ ଧରବ। ହେନ୍ତା ବେଲେ ମୁଇଁ ବି ଅପେକ୍ଷା କରସି ତା ଗୋ। ଆଦେ ଶୁନ ତ ଗୋ। କୁହ ଗୋ। ମୋର ନାଁ ତ ପ୍ରାଣନାଥ। ହାଏ। ଯେ ହେବ କେଁ? କାଣା? ବନା ଗୁଧେଇ ଗୋ। ଇ ମା, ଡର ଲାଗ୍ସି ଗୋ ଅଜା, ତମର ସୁଜା କେଡ଼େଟା ଯେ? ଏ ବୁଆ, ମୋର୍ ସୁଜାର କଥା ନି କହ, ଇ ପେଣ୍ଡାଲ କେ ଛିବା ମୋର୍ ସୁଜା। ହେଡ଼କି ବଡ଼ ଅଛେ, ଡର ଲାଗ୍ସି ବଲି ବଲି ତ ସବୁ ମତେ ବି ଡରେଇ ଦେଲ ନା। କାହିଁ କେତେ ଦୂର ଆଉଛେ ସେ ଜେପାଟନା ପାଖୁ ଯେ ନେଇ କେ, ସବୁ ଗାନେ ଖାଲି ମୋର୍ ସୁଜା କେ ଡରୁଛନ୍ ନା, ମୋର୍ ଧନ୍ଦା ମାନ୍ଦା କରିଦେଲେ ନା ହୋ। ଇଥରେ ସୁଜାକେ ଟିକେ ଦବାବାର ଲାଗବା, ଛୋଟ କରବାର ଲାଗବା। ଇ ସୁଜାକେ ଦେଖି ଦେଖି ସବେ ଡରି ଯାଉଛନ୍। ଠିକ୍ ଅଛେ, ହେନ୍ତା ବେଲେ ନେଇ ହିଅ, ନେଇ କେ? ନେଇ ହୋ ଗୋ ଅଜା। ମୋର୍ ସୁଜାକେ ଡରସ? ଆମକେ ଡର ଲାଗ୍ସି ମା। ନେଇ ଗୋ, ଟିକେ ଚେନ୍ ଖୋଲତି କେ ବୋଲଥିଲି। ଏ ଅଜା। ହଁ। ଆଗେ ଦେଖାଅ ତମର ସୁଜା, ତାପରେ ଯିକିନା ଆମେ ବନା ଗୁଧେଇ ହେମୁ। ତମେ ଦେଖଲେ ସେ ମୋର୍ ସୁଜାକେ ଆର୍ ଗୁଧେଇ ହେସ ତା, ନି ଦେଖବାର ଆଗରୁ ନୁ ତ ଡରୁଛ ନା। ଆର୍ ଦେଖଲେ ସେ ନେଇ ଦେଖ ନା ପଛେ ବୁଆ। ଶୁନ ତ ଗୋ। କୁହ ଗୋ। ଯେ ଦେଖ କି ନି ଦେଖ, ଚେନ୍ ଖୁଲେ କି ନି ଖୁଲେ, ତମର ନାଁ ଟିକେ କହେ ତ ବେଲେ ପରେ ହେତା କେ ବୋଲଛେ। ମା, ମୋ ନାଁ ଶୁନବା କେ ଗୋ ଅଜା? ହଏ ଗୋ, ତମର ନାଁ ଶୁନବି ବୋଲି କର ତ ହେତକି ଦୂର ଆଇଛେ। ନାଁ ଟିକେ କହ। ତାହେଲେ ଶୁଣ ଗୋ। ହଁ ଗୋ। ଘରକେ ଯିବାଟେ ଗୋ, ଜଲଦି କହ, 3 ବାଜି ଗଲା ନା। ଅଜା ମୋର, ହାୟ ଗୋ ଅଜା ମୋର। ଏ ଅଜା ନାଁ କହୁଛେ ଇଥର। ଦେଖିବା। ମୋ ନାମେ କିରାନୀ। ଆଚ୍ଛା। କଚାରପଡ଼ା ନେ ମୋ ଘର। କଚାରପଡ଼ା ନେ କେନ୍ ତରା ନେ ତମର ଘର ଅଛେ? ମୋ ନାମେ କିରାନୀ। ଆଚ୍ଛା। କଚାରପଡ଼ା ନେ ମୋ ଘର। ଅଜା ମୋରା, ଅଜା ମୋରା, ଅଜା ମୋରା, ଅଜା ମୋରା, ଏ ଅଜା ହଉଛେ ଘର। ମୋ ନାମେ କିରାନୀ, କଚାରପଡ଼ା ନେ ମୋ ଘର। ମୋ ନାମେ କିରାନୀ, କଚାରପଡ଼ା ନେ ମୋ ଘର। ହେନ୍ତା ବେଲେ ତମର ନାଁ ମିକି କେଁ ଗୋ? ହାୟ ଗୋ। ହେଥିର୍ ଲାଗି ତ ତମେ ଦିନ ରାତ ଯାଉଛ ଝକଝକି। ଶୁନ ତ ଗୋ, ମୁଇଁ ତମର ପାଖକେ ଆଇଛେଁ ପ୍ୟାର ଶିଖି। ଶିଖାବ କେଁ ଗୋ ମିକି? ଏ ଯା। ହଁ। ଶିଖେଇଦେମି ଗୋ। ଯେ କେତେ ଦିନ ଲାଗବା? ଓନ୍ଲି 2 ଦିନ। ହଁ, ଓନ୍ଲି 2 ଦିନେ ଶିଖେଇଦେବ? ପୁରା। ବାପରେ। ଲୋକକେ ଶଲା ବରଷ ବରଷ ଲାଗି ଯାଉଛେ। ଯେ ଶୁନ ତ ଗୋ। କୁହ ଗୋ। ଯେ ମୁଇଁ ଶିଖି ପାରବି ତ? ହଁ। ମକେ ଟିକେ ଲେଟ୍ ଲାଗ୍ସି ତ। ଏ ଯା, ମୁଇଁ ତ ଅଛେ ଗୋ, ତମକେ 2 ଦିନ ପରେ ଶିଖେଇଦେବି। ହଁ, ତମେ ବଡ଼ ଭାରି ଲଭ୍ ଗୁରୁ ଏ ବୁଆ। ତମର ନୁ ହେଇଛେ ଏଇ ଦୁନିଆରେ ଲଭ୍ ସୁରୁ। ଯେ ଶୁନ ତ ଗୋ ମିକି। କୁହ ଗୋ। ତମେ କାର ଲାଗି ଏତ୍କି ଯାଉଛ ସୁଖୀ ଗୋ? ଏ ଯା। ହଁ। ମୁଇଁ ନା। ହଁ। ସେ ନାଲ ବାଲା ଲାଗି ଗୋ। ହଁ। ହଏ। ସତେ କେଁ? ଦିନକେ ଗୋଟେ, ଦିନକେ ଗୋଟେ କରସ ବାଛି ବାଛି କରି ନାଇଁ ଗୋ। ହଏ। କଲମି ଚାରା ଗୋଟେ ଏଇଥରେ କରବ ଗୋ, ଏଡେ ଏଡେ ଫଳବା। ବୁଝଲ କି ନି? ହାଇବ୍ରିଡ ଗୋଟେ କର ଏଇଥର। ଦେଶୀଟା କରି କରି ଖୁବ୍ ବେକାର ହେଇଗଲ ନା ତମେ। ହେଥିର୍ ଲାଗି ଶୁଖି ଯାଉଛ ଗୋ। ଯେ ଠିକ୍ ଅଛେ, ତମେ ତ ହେଆଡେ ପଲାଲ ନା ବେଲେ ମୁଇଁ ଆର୍ ତମର ପାଖେ କେଁ ଥିବି ତା, ହେଆଡେ ଯାଉଛେଁ। ଯା ଗୋ। ଆଦେ ଶୁନ ତ ଗୋ। କେଁ ହେଲା ଗୋ ଅଜା? କାଣା ହେଆଡେ କଟିଂ କରୁଛ ଗୋ? ଏ ଭାରେ ଦେଖୁଥିଲି ଗୋ। ଦେଖୁଥିଲ? ପାସେ ମତରେ ସବୁ ଠକଉଛ ନାଇଁ କେଁ? ହଏ ଗୋ। ଇଆଡେ ଅଛେ ନି ଜାନି ପାରବାର କି? ଯେ ଶୁନ ତ ଗୋ। କେଁ ହେଲା ଗୋ? ତମରଟା ଅଛେ? ଅଛେ ବେଲେ ଟିକେ ଦିଅ। ଅଛେ ଗୋ। ହଏ ଯେ ଟିକେ ଦିଅ ନି ଗୋ। ଏ ଅଜା। ହଁ। ମୁଇଁ ଶସ୍ତାରେ ନାଇଁ ଦିଏ ମା। ଶସ୍ତାରେ ନାଇଁ ଦିଅ? କେନ୍ତା? ମହଙ୍ଗା ଏ ତମରଟା? ଯେ ମହଙ୍ଗା ରେଟ୍ ବି ପକାଲେ ଦେମୁ ନା ହୋ, ସରିକେ ସରା କହ। ଏ ଅଜା। ହଁ। ମୋର୍ ନା ଶୁଣିବାକୁ ହେଲେ, ହଁ। ଆମର ୟୁଟ୍ୟୁବ ଚ୍ୟାନେଲ ଗୁଟେ ଅଛେ ଗୋ। କେଁ ୟୁଟ୍ୟୁବ ଚ୍ୟାନେଲ ଗୋ? କଳାହାଣ୍ଡି ଷ୍ଟୁଡିଓ ଗୋ। ଓହୋ, ଯେ କାଁ ହେଲା, ଲାଇକ୍ କରବ ବୋଲଛ? ହଁ, ଲାଇକ୍ କରବ, ସବସ୍କ୍ରାଇବ କରବ, ହଁ। ସେୟାର କରବ ଯେ ମୋର୍ ନା କହିବି। ହଁ, ଆମେ ତ ବେଲ୍ ଆଇକନ୍ କେ ବି ଢନ୍ ନେ ଠଟେଇ ଦେମୁ, ବୁଝଲ କି ନି? ହେଟା କେଟା ଭାବୁଛ, କହ। ଏ ଅଜା। ହଁ। ମୁଁ ନା, ହଁ। ତୁମକୁ ଦେଖିଲା ବେଲୁ, ହଁ। କାହିଁକି କେଜାଣି ମ, ହଁ। ମୋ ଛାତିଟା ଖାଲି ଧା, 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 ଧା ହେଇଯାଉଛେ। ମୁଇଁ ତ ତମକେ ନାଇଁ ଦେଖବାର ଆଗନୁ ମୋର୍ ଛାତିଟା ପୁରା ଫକ୍, ଫକ୍, ଫକ୍ ହେଇଯାଉଛେ ଗୋ। ତମେ ତ ଖାଲି ଦେଖଲା ବେଲୁ ବୋଲୁଛ, କାଲି ଠାନୁ ମକେ ନିଦ୍ ନାଇଁ ପଡ଼ବାର। ପ୍ୟାର ହେଇଯାଇଛେ ଗୋ ତମର ଉପରେ। ଏ ମା। ଓଏ। ଏ ଅଜା। ଓ। ଶୁଣିବ ନା? କହ ଗୋ। ମନ ଦେଇ ଶୁଣିବ ହେଲା। ହଁ, ପୁରା ମନ ଦେଇ କରି ଶୁନବି, ଧ୍ୟାନ ଦେଇ କରି ଶୁନବି, ଜଲଦି କହ। ହାୟ ରେ। ଓ। ମୁଇଁ ରସାଲି ନାନୀ। ହଁ, ଜନା ପଡୁଛେ, ଜନା ପଡୁଛେ। ହାୟ। ହାୟ ରେ। ଚକ୍ରର ଦିୱାନୀ। ଇସ୍, ବୁଡ଼େଇ ଦେଲା ଇଟା। ଶୁଣୁଛ ନା? ଓଏ, ଶୁଣୁଛେ ଯେ କେଁ କରବ, ବେକାର ହେଇଗଲା। ହାୟ ରେ। ହେଲି ଚକ୍ରର ଦିୱାନୀ, ମୁଇଁ ରସାଲି ନାନୀ ରେ। ହେଲି ଚକ୍ରର ଦିୱାନୀ ରେ, ମୁଇଁ ରସାଲି ନାନୀ ରେ। ହେଲି ଚକ୍ରର ଦିୱାନୀ ରେ। ଏ ଅଜା। ହଁ ଗୋ। ଶୁଣୁଛ ନା? ହଏ, ଶୁଣୁଛେ ନା। ଏ ମୋର୍ ବୁଢ଼ା ଅଜା ଗୋ, ଏ ମୋର୍ ବୁଢ଼ା ଅଜା। ବୁଢ଼ା ଅଜା ଗୋ, ଏ ମୋର୍ ବୁଢ଼ା ଅଜା। ବାଃ, ତୋର ନା ତ ନାନୀ 8.9 କରେଣ୍ଟ ବାହାରୁଛେ। ଯେନ୍ ପ୍ରକାର କରେଣ୍ଟ ବାହାରୁଛେ ଯେ ଇ ପାୱାର ହାଉସ ଫେଲ୍ ହେ। ବୁଝିଲ କି ନି? ଯେ ଶୁନ ତ ଗୋ। କେଁ ହେଲା ଗୋ? ତୋର ନାଁ ଗାଁ ତ ନି ପଡଲା ନ ନି ଜଣା। ଏ ମା, ମୋର୍ ନାଁ ବୁଝି ପାରଲନି? କେନ୍ତା କରି ବୁଝତି ଗୋ? ତୁଇ ତ ଅଲଗା ଆଡେ ଦେଖୁଛୁ। ଏ ଅଜା। ହଁ। ସେଟା ମୋର୍ ହିରୋ ଗୋ। ହଁ। ଆର୍ ଆମେ କାଣା ଜିରୋ? ହଁ। ହଏ। ତମେ ମୋର୍ ଏକ୍ସ ଲଭର ମା। ମୁଇଁ ଏକ୍ସ ଲଭର, ଆର୍ ହେଟା ଜେଡ୍ ଲଭର। ହଁ। ଠିକ୍ ଅଛେ ବୁଆ, ଯେ ଲଭର ବି ହୋ ଯେ କହ। ଏ ଅଜା। ହଁ। ମୋର୍ ନାଁ ହେଲା। ହଁ। ମୋର୍ ନାଁ ହେଲା ଶିବାନୀ ଗୋ। ଅଜା, ଅଜା। ତମର ପଛେ କେତେ ଲୋକ୍ ହେଲେ ନ ଦିବାନା ଗୋ। ଏ ମା, ହେ? ୟୁଟ୍ୟୁବ ବାଲା କହିଛେ ଗୋ। ଗୋଟେ ଏକା। ଆର୍ କେନ୍ଟା ନି ହେବାର ତ? ନାଇଁ ମା। ଚଲବା ଗୋଟେ ପଟେ କେ। ଯେ ଶୁନ ତ ଗୋ। ହଁ ଗୋ। ତମର ନାଁ ହେନ୍ତା ହେଲେ ଶିବାନୀ। ହଁ। ଯେ ଖାଇବ କି ଗୋ ମଟନ ବିରିୟାନୀ? ଆଣିଦେବ ଗୋ। ଏ ଅଜା, ନାଇଁ ଚଲେ ମା। କାଣା ସେ ଚଲସି? ଆଜି ସୋମବାର ଗୋ। ଓହୋ, ସୋମବାର। ତମେ ଲିଙ୍ଗେ ପୂଜା କରସ ଏ? ହଁ। ଠିକ୍ ଅଛେ, ହେନ୍ତା ହେଲେ ଗୋ। ହେନ୍ତା ହେଲେ ଏବର ଲାଗି ପିଇଥା ଗୋଟେ ଗିଲାସ ପାନି। ଠିକ୍ ଅଛେ ଗୋ। ହଁ, ହେନ୍ତା ହେଲେ ମୁଇଁ ଯାଉଛେ ନା ନନୀ? ହଁ ଗୋ। ହଁ, କାଲକେ ଘିନିଦେମା ହେନ୍ତା ହେଲେ। ଠିକ୍ ଅଛେ। ଆଜ୍ ଶୁନ ତ ଗୋ ଗଜରାବାଲି, ଦୁଇ ଦୁଇଟାକେ ମୁଇଁ ପଟାଲି ଯେ ନି ପାରଲି। ତମେ ହେଲେ ଟିକେ ଇଆଡ଼େ ଦେଖ। ଏ ନନୀ ଚିଙ୍ଗରି। କାଁ ହେଲା ଗୋ, ହେତ୍କି ବେଲ୍ ଡାକଲି ଯେ ନି ଶୁନଲ ରେ? ନନୀ ଚିଙ୍ଗରି ବାଲାକେ ଫର୍ ନ ଦଉଛୁ କିନ୍ଦ୍ରି। ମୁଇଁ ଯେ ଗୋଡ଼ ହାତକେ ଧରସି ନା କେଁ ବୋଲଛେ, ଯେନ୍ ପ୍ରକାର ଫିରୁଛୁ ଯେ। ଯେ ଶୁନ ତ ଗୋ। ହଁ ଗୋ। କାଁ ହେଲା, ନି ଶୁନୁଥି ଗୋ? ଏ ଅଜା। ଶୁଇ ଦେଇଥିଲି। କାଁ ହେଲା ଯେ ଗୋ, ମେଲା କରିଥିଲ କି? ହଏ ଗୋ ଅଜା। କେବର୍ ନୁ ଗୋ ଇଟା? ଏ ଅଜା। ହଁ। ଆମର ଦିନ କାଲି ଶନି ମେଲା କରିଥିନି ଗୋ। ଓହୋ, ମୁଇଁ ବି ଡାଉଟ କରୁଥିଲି ନା ଗୋ। ଯେ ଶୁନ ତ ଗୋ। ହଁ ଗୋ। ଶନି ମେଲା, ତ୍ରିନାଥ ମେଲା, ଯାହା ବି କର ତମେ, ବାକି ମୋର ଆଡ଼େ ଟିକେ ଧ୍ୟାନ ଦିଅ ଗୋ। ଶୁନ ତ, ତମରଟା ଟିକେ କହେ ତ ବେଲେ ବନେ ହେତା କେ ବୋଲଛେ। କାଣା କହେମି ଗୋ? ଇମାନର ପାଖେ ଯେନ୍ଟା କହେଲେ ମକେ ଯେ। କାଣା କହେଲେ? ଯେନ୍ଟା ତାକର ପାଖେ ଥିଲା। କାଣା ଥିଲା ଯେ? ଯେନ୍ଟା ଦେଲେ ଯେ ମକେ। ଏ ଅଜା। ହଁ। କାଣା ଦେଲେ ଗୋ? ଆଡ୍ରେସ ଗୋ। ଓଏ, ଉଲ୍ଟା କେନ୍ତା ବୁଝସ? ଆଡ୍ରେସ ଦେଲେ ଗୋ, ତମରଟା ବି ଟିକେ ଦିଅ ବୋଲଛେ। ଏ ଅଜା। ହଁ। ନେଲେ କାଣା କରବ ଯେ? ନେଲେ ତେତେଲା ମୂଲ ଟିକେ ଚାପତି ବୋଲଛେ ତ। ଭଲ୍ ନାଇଁ ଲାଗବାର, ହେଥିର୍ ଲାଗି ଖଟା ଖଟା ଟିକେ ଲାଗତା ବୋଲଛେ। ତମର ଆଡ୍ରେସ ନେ ଟିକେ ଖଟା ଜାଦା ଥିସି କି ନି? ଇମାନକର ଥି ଆଲକୋହଲ ଥିସି, ତମର ଥି ଖଟା ଟିକେ ଜାଦା ଥିସି। କହ। ଏ ଅଜା। ହଁ। ହେନ୍ତା ହେଲେ ଶୁନ ଗୋ। ହଁ, କହ ଗୋ। ଏ ଅଜା। ଓ। ମୋର୍ ନାନା। ତୋର ନାନାର କଥା ନାଇଁ କହବାର୍ ବେ। ବେ ଚନ୍ଦ୍ରୀ ଭାଇଟା ନାନା ନାନା ବଲସି। ତୋରଟା କହ। ତୋର ନାନାଟା ଅଲରେଡି ନି କେଁ ପହେଲା କିସ୍ତି ନା ସୁଭଦ୍ରା ଯୋଜନା ପେଇ ସାରଲା ନା। ତୋରଟା କହ ଯେ ଏବେ ତୋକେ ଗୁଟେ ସୁଭଦ୍ରା ଯୋଜନା କରିଦେବି। ଆରେ ଇ ଗାଁର ଯେତେ ଦଦା ମାନେ ଠେଙ୍ଗୁଆ ଠେଙ୍ଗୁନି ଅଛ କେଁ, ତମର ଲାଗି ଦଦା ମୁଇଁ ନି କେଁ ବଲରାମ ଯୋଜନା ଗୁଟେ କରିଦେବି କାଲକେ। ଯେ ହଲ୍ ଦୁଇ ଦୁଇ ପଟ ଦେବା ଯେ ଏକର ଏକର କେ ଜୁତୁଥିବ ନା ବାଟେ। ବୁଝଲ କି ନି? ଆରେ ଇତାକେ ଗୁଟେ ସୁଭଦ୍ରା ଯୋଜନା କରିଦେବି ଯେ 50,000 ଝେ କରି ପାଇଯିବା। କହ ଗୋ, କହ। ଏ ଅଜା। ଓ। ହେନ୍ତାଲେ ଶୁନ ଗୋ। ହଁ, କହ ଗୋ। ଏ ଅଜା। ଓ। ଖୋଲି ଖୁଲା କର ଶୁନ। ଖୋଲୁଛେଁ ରହ, ଟିକେ ଲେଟ୍ ଲାଗବା। ଏ ଅଜା। ହେଁ? ସେଟା ନେଇ ସେ ଗୋ। ଓ, ପଛାଡ଼ଟା। ନେଇ ସେ ମା। ଖୋଲୁଛେଁ। କେନ୍ଟା ସେ? ତମର କାନର ଗୁଟକାକେ ଖୁଲା ଗୋ। ତୋର ଏଁକେ କି ହେଟା ଆଲୁ ଏ, ଆଲୁ ଏ। କାଲକେ ବାସି ଟିକେ ମାଗବୁ, ଇ ଗାନାର ଭାଜି ଭୁଜା କରି ଖାଇଦେ। ସେ ଆଲୁ କେ, ବୁଝଲୁ କି ନି? ତୋର ଆଁଖି ନି ଦିଶବାର। ମୋର କାନ ତ ଖୁଲା ଅଛେ। ମୁଇଁ କା ପ୍ୟାଟର୍ନ ଲକ୍ ଲଗେଇଛେଁ କି 6 ଡିଜିଟ ନମ୍ବର ଦେଇଛେଁ? କହ। ଏ ଅଜା। ଓ। ମୋର୍ ନା ହଉଛେ। ହଁ, ତୋର୍ ନା ହଉଛେ। ମୋର୍ ନା ହଉଛେ। କେନ୍ଥି ହଉଛେ ଯେ, ପାଟନା ନେ ଅର୍ଡର ଦେଇଛୁ କି କେନ୍ ନେ ବୁଆ? ତୋର୍ ନା ହଉଛେ। ଆର୍ କେବେ ନେଇ ହେଇଥାଇ। ବର୍ଥଡେ କେକ୍ ସକାଲେ ପହୁଞ୍ଚବା। ଆଜ୍ଞା, ତମର ବର୍ଥଡେ ସଙ୍ଗେ କାଲକେ କେକ୍ କାଟି ଦେମୁ ହୋ। ଆର୍ ପାର୍ଟି ସଙ୍ଗେ ଜମେଇ ଦେମୁ, ନି ହେବା କେଁ? ହଏ, ନି କେଁ ହୋ, ତାରଟା ହଉଛେ କେଁ ହେଲେ। ଜଲଦି ହଉ। ଏ ଅଜା। ଓ। ମୋର୍ ନା ହେଲା। ହଁ, ଏବେ ହେଲା। କହ। ଏ ଅଜା। ଓ। ମୋର୍ ନା ହେଲା। ହଁ। ବର୍ଷା ଗୋ। ତୋର୍ ନା ବର୍ଷା। ଆର୍ ମୋର୍ ନା ଘଡ଼ଘଡ଼ି। ଆର୍ ଆମର୍ ଘରେ ଯେନ୍ଟା ହେବା ଯେ ହେଟାକେ ବାଦଲ ଦି ଦେମୁ। ପିଲା ଢାକି ଦିଥିବା ନା। ଆର୍ ତୁଇ ଯେ ଦର ଦର ପେନ୍ ମାରୁଛେ ଗୋ ଖଟ ଖସର ବଲମୁ ନି କେଁ? ଆର୍ ମୋରଟା ଯେ ଘଡ଼ ଡବାଲ। ତେନକେ ଛତି ଡବାଲ ନେ ଫୁଟବା, ବୁଝଲ କି ନି? ହଏ ନି କେଁ? ତୋର୍ ବାରଟା ଗୁଟେ ଡଗରୋ ଥିଲି ନା ଗୋ ବର୍ଷା। ଚାଷ ବାସ 2 ବରଷ ହେଲା ମୂଲେ ନି ହେବାର ନା, ମରଡ଼ି ହେଇଯାଉଛେ ଯେ। ତୁଇ ରୁକା ବୁନା ଜୋର ସେ, ବୁଝଲୁ କି ନି? କପା କର କି ମକା କର। ଯେ ଶୁନ ତ ଗୋ, ହଁ ଗୋ। ତୋର୍ ଗାଲ ଦୁଇଟା ହେଥିର୍ ଲାଗି ହେଇଛେ ଅର୍ଷା। ମା ଦେଖି ଦେଖି କରି ବି ତୋକେ ଯିବା ନା ଦୁଇ ଗର୍ଷା। ମୁଇଁ ତୋର୍ କରିଥିଲି ନା ଭରସା। ଟିକେ ଆଉଛେଁ ହେଁ ଗୋ। ମିଲମୁ। ଆମେ ମିଲମୁ। 5:68 ହେ। ହଏ, ହେ ଖାଲେ ମିଲବ ହେ ଗୋ। ହଏ। ଆଦେ ଶୁନ ତ ଗୋ। ଏ ନନି ଗୁଲାପ ଫୁଲ। ଶୁନ ତ ଗୋ ହନୁମାନର ନାତେ। କାଁ ହେଲା ନାଇଁ ଶୁନବାର? ଏ ଅଜା। ଓ। ମତେ ଡାକୁଛ କି ଗୋ? ନାଇଁ ଗୋ, ହେ ଆମର ଡେଢ଼ସା ସେବାର୍ ଯାଉଥିଲା ଯେ ଡାକୁଥିଲି। ଆର୍ ଇନେ ମୋର୍ କିଏ ଅଛେ ବୁଆ ଡାକବି ଯେ, ତମକେ ତ ଡାକୁଛେଁ। କେନ୍ ଗୋ ଡାକୁଛ ଯେ? ମୋର୍ ମୁଣ୍ଡ ଟିକେ ଦୁଖୁଛେ ଗୋ, ତେଲ ତୁଲା ଧରିଛ କେଁ ବୋଲଥିଲି। ଆମେ ଚିହ୍ନା ନାଇଁ କି ଜନା ନାଇଁ, କେନ୍ତା କିନା ତେଲ ଲଗେଇଦେମୁ ଗୋ? ମୁଇଁ ଲଗାବା କଥା କହେଲି କେଁ? କାଣା ସେ? ଘସବାଟା କହୁଛେଁ, ମୁଡ଼େ ନି ଲଗା ହନ୍, କାନେ ଲଗାସନ୍। ହଏ, ଯେ ଶୁନ ତ ଗୋ। କାଣା ଗୋ? ଏବର୍ ନୁ ତ ଚିନାର୍ ଜନାର୍ ଟିକେ ହଉଁ ଗୋ। ଆଗର୍ ନୁ ଭେଲ୍ ଚିନାର୍ ଜନାର୍ ନି ଥାଇ। ଯେ ତମର୍ ନାଁ ଟିକେ କହେତ କେଁ ବୋଲଥିଲି। ମୋର୍ ନାଁ ଶୁନବ? ହଏ, ତମର୍ ନାଁକେ ଦେଖବି, ହେ ମନର୍ ନାଁକେ ଚାଖଲି, ଇ ମନର୍ ଟାକେ ଶୁଙ୍ଘଲି। ନାଁ କହେଲେ ଆର୍ କେଁ କରବି ତା ବୁଆ? ଶୁନବି ନା ତ ଗୋ, କହ। ଗୋ। ହଁ, କହ ଗୋ। ଏ ଅଜା। ଓ। ମୋର୍ ନାଁ ହେଲା। ହଁ, ତମର୍ ନାଁ ହେଲା। ଝରଣା ଗୋ, ଗୋ। ତମର୍ ନାଁ ଝରଣା? ଓଏ। ଯେ କେନ୍ତା ସେ ଠିଆ ଠିଆ ଅଛ ଗୋ? ପୁରା ପରି ଦିଗରେ ଖଲ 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 ବୁହି ଯିବା କଥା ଝରଣା ଏବେ। ବର୍ଷା ନି ହେବାର ଗୋ ଅଜା। ବର୍ଷା ନି ହେବାର ଯେ ଶୁଖି ଯାଇଛ। ଓଏ। ଇଥର ବର୍ଷା ହେବା ନା ଗୋ, ହେମନକେ ବିହା ହେବି ଯେ ମୁଇଁ, ହେମନ ନା ବର୍ଷା ହେ କି ନି? ଏବେ ଆର୍ ଓଲେ ଓଲଥିବ ନା ତମେ। ଫିର ଫେର କେ ତାର ସୁକେ ଉଛଲି କରି ପଲେଇ ଯିବ, ବୁଝଲ କି ନି? ହଏ ଯେ ଗୋ, ଶୁନ ତ ଗୋ ଝରଣା। କାଣା ଗୋ? ତମର କବାଟରେ କଣା, ଆର୍ ଝରକାରେ କଣା, କେମିତିକା ପ୍ରେମ ହେବ ବୁଦ୍ଧି ହେଲା ବଣା। ନି କେ ଗୋ ଝରଣା? ଯେ ଶୁନ ତ ଗୋ ଝରଣା। କାଣା ଗୋ? ଆଁଖ ମାରଲେ ନି ଭାଙ୍ଗ ତ ଭରନା। ନାଇଁ ଗୋ। प्यार करना नहीं डरना। ନାଇଁ ଡରେ ଗୋ ଅଜା। ହଁ, ତମର ତ ଲାଜ ସରମ ବି ନି ନା। ଅଛେ ଗୋ। କେନ ରଖିଛ ଗୋ? ଘରେ ରଖିଦିଛେ। ଯେ ଅଧା କେଜି ଦେବ କେଁ? ଆସବ ଗୋ। ମୋର ବି ଲାଜ ସରମ ନି ନା କିନି ଗୋ, ହେଥିର୍ ଲାଗି ଅଧା କେଜି ଗୁଟେ ନେବାର ଥିଲା। ହେନ୍ତା ହେଲେ ଆଇବ ଗୋ। ହଁ, ଠିକ୍ ଅଛେ, ହେନ୍ତା ହେଲେ ଗୋ। ବାଏ ବାଏ। ବାଏ ବାଏ। ଟାଟା। ଟାଟା। ଅଧା କେଜି ଭେଜା ଖା। ଆଦେ ଶୁନ ତ ଗୋ। ମୋର୍ ନାଁ ତ ନେଲ। ତମର ନାଁ ବି ମୁଇଁ ନେଲି। ହଁ। ହେତକି ନେ ସରଦା ଏନେ ମାଚୁଲ ଗୁଟେ ଫିକ୍ ନେ। ଯେ ବୁଝଲ କି ନି? ଯେ ଗୁଟେ କଥା କହେବି କେଁ ଗୋ? କୁହ ଗୋ। ଆର୍ ଗୁଟେ ପତ୍ କହେସି ଆର୍ ମୁଇଁ ପଲାବି ନେ ଗୋ। ହଁ। ଲାଜେ ନି ହେବ ମାତର୍। କୁହ ଗୋ, ଲାଜ ନି ହେବ ଗୋ, ଯା। ବିହା ଛନେ ହେବ କେଁ? ହେଟା ଗୁଟେ ବାକି ଥିଲା ନେ। ଅଧା ଘଣ୍ଟା ବିହା ହିଅ ମକେ ଖୋବ୍ ନି ହେଲେ ବି ଲଗନ ଗୁଆଁଟ ଖାଲି ପଡିଯୋ। ଏ ଯା। ଆମେ ଚାରି ଭଉଣୀ ବାହା ହେବାଟା ହେମୁ ଯେ। ଚାର୍ ଲୋକ ଏକା ସଙ୍ଗେ ବିହା ହେବ? ହଏ, ତୁମକୁ ନା ଆମ ସହିତ ଗୋଟେ ଖେଳ ଖେଳିବାକୁ ପଡିବ। ଶୁନ ତ ଗୋ, ଚାର୍ ଲୋକ ଯଦି ବିହା ହେବ ବେଲେ ମୁଇଁ ବୋଲେରୋ ନେଇସେ ବୁଆ। ଏକା ସାଙ୍ଗେ କା ଚାରଟା ଚକା କେନ୍ତା କିନ୍ଦ୍ରବା? ଠିକ ଅଛେ, ଚଲାମା, ଦୁନିଆ ଚାଲିଛେ ବେଲେ ଆମେ କାଏଁ ନି ଚଲେଇ ପାରମା? ଚାଲୁ। ହଁ ଯେ ଶୁନ ତ, କେଁ ବୋଲଥିଲ? ତୁମକୁ ନା, ହଁ, ଆମ ସହିତ ଗୋଟେ ଖେଳ ଖେଳିବାକୁ ପଡିବ। ଓ, ବିହା ହେବି ଯେ ଖେଲ ଖେଲବ? ହଏ। ଲୋକ ଶଲା ବିହା ଦିନେ ଖେଲସନ୍, ନି ହେଲେ ବିହା ହେଇ ସାରଲେ ଖେଲସନ୍। ଇତାର ଗୋଟେ କେନ୍ତା ନିୟମ ଯେ ବିହା ନି ହେବାର ତାର ଖେଲମୁ ବୋଲି ଦେଲା ନା। ଯେ କେଁ ଖେଲ ଖେଲମୁ ଇଟା? ଏ ଯା। ଆମେ ନା, ହଁ, ଲୁଚକାଳି ଖେଳିବା। ହଁ। ଲୁଚକାଳି। କେତେ ସରଦା ନେ କହେସି ତୋର ବୁଆ କାଲି ଖେଲିବା। ଏ ଲୁଚକାଳି ଗୋଟେ ଖେଲ କେଁ? ହଏ ରେ ଶାଲୀ, ଏଟା ଗତ କାଲି ଖେଲଲେ ନି ଚଲବା? ନାଇଁ ଚଲେ ଗୋ। ଆର୍ ଆଜି କାଲି? ଆମର ଆଡ଼େ ସେଟା ବି ନାଇଁ ଚଲେ। ଜୁହାର ମା କାଲି, ତୁଇ ଯେନ୍ଟା ବୋଲୁଛୁ ତୋର ବଚନ ନେଇ ଯୋ ଖାଲି। ଚାଲ ଖେଲମା ପଲେଇଆ। ଯେ ହେଟା କେନ୍ତା ଖେଲସନ୍ ଗୋ? ସେଟା ନା, ହଁ, ଏକରେ ଢାକସନ୍ ଆର୍ ଖେଲସନ୍ ଗୋ ଯା। ବାକି ଅପରେସନ ନି କରବ, ଏକେ ଢାକବ ବାକି। ମୋର ଭଲ ଅଛେ ତା। ତମର ନାଁ କେତେ ଲମ୍ବା। ସେ ଟିକେ ରହ। ସେଲ୍ଫି ଗୁଟେ ନେମା, କେନ୍ ଆଡ଼େ ଯିବନି ଗୋ, ହଲବନି। ଆଉ ଦେଖ ନ। ତାର୍ ଲାଗି ମୋର୍ ଦାଦା ଜୀବନ। କେତେ ବଢ଼ିଆଟା, କେତେ କ୍ରିମ ଲଗଉଛେ କେଜାନି ବୁଆ। କେତେ ଚିକନ ଲାଗୁଛେ ତାର୍ ଦେହି। ରହ, ଖୁଲୁଛେ ହେ ଗୋ। କଥା ନି ହେଲେ ବି ଚଲବା। ବାକି ମୁଇଁ ଖୁଲୁଛେ, ଟିକେ ରହ, ଦେଖସି ତମର ଚେହେରାକେ ଟିକେ। ୱାନ୍, ଟୁ, ଏ? ଶଲା ଥ୍ରୀ ତକ୍ ଜି ନି ପାରଲା ହୋ। ଇନା ଥିଲା, କାଇଁ ଗଲା? ମୁଇଁ ଯେ ଶଲା ସେ ଆମର ହେମନେ ବୋଲି କରି ରମ୍ପା ରୁମ୍ପି କରୁଛେ। ଶଲା ମକେ ଖୁଟାକେ ଧରେଇ ଦେଇ କରି ପଲେଇ ଗଲେ। ଛାଡ଼, ଇଟା ଲୋକର ପାଖେ କହେଲେ ଇଜ୍ଜତ ପଲେଇ ଯିବା। ହେ ୟୁଟ୍ୟୁବର ଭାଇ, ତମକେ ଜୁହାର କରୁଛେଁ, ଇ ସିନ୍‌ଟା କାଟି ଦେବ ହୋ। ମୋର୍ ଯେନ୍‌ଟା ଧକ୍କା ଖେଲା ସିନ୍‌ଟା କାଟି ଦେବ, ଯେନ୍ ଖୁଟାକେ ପୁଟଲଉଛେ ହେଟା। ଲୋକର ଠାନେ କହେଲେ ଇଜ୍ଜତ ପଲେଇ ଯିବା ହୋ ମୋର୍। ନାଇଁ କେଁ, ବାକିଟା ତମେ ଦେଖେଇ ପାର। ହଏ ନି କେଁ, ଆର୍ କେ ଇଜ୍ଜତ ପଲେଇ ଗଲେ କେଁ କରବ ଭାଇ, ଇଜ୍ଜତ ବଲବା ଜିନିଷ ମିଲସି କେଁ? ଛାଡ଼, ପଲେଇ ତ ଗଲା ନା, ଇ ଶାଲୀ ମାନେ ମକେ ଦିନ ବେଲିଆ ଲଣ୍ଠନ ଦେଖେଇ ଦେଲେ କାଏଁ ରେ? ରହ ରେ ଶାଲୀ ମାନେ, ଆର୍ ଦିନେ କେନେ ତମକେ ଭେଟୁଛେଁ, ତମର ଲଣ୍ଠନ କାଁଚକେ ଯଦି ନି ଚୁପିଛେଁ, ମୋର୍ ନା କାଏଁ ରେ ପ୍ରାଣନାଥ ନାଇଁ ସେ। ହଁ। ଛାଡ଼ ଭାଇ, ପଲେଇ ତ ଗଲା, ପଲେଇ ଗଲା, ଆର୍ କାଏଁ କରବ? ମୁଇଁ ବାକି ଲୋକର ଭାରି ବରବାଦ ହେବାକେ ନି ଚାହେଁ, ହସି ହସି କରି ଚିଇଁବାକେ ଚାହୁଁଛେଁ। ଆସ, ଆସ, ଆସ ମୋର ବିଦେଶୀ ମାଲ ଲୋ, ଆସ, ଆସ, ଆସ ମୋର, ତୁମକୁ ନ ପାଇ ଧନ, ତୁମକୁ ନ ପାଇ ଧନ। ବହୁଛେ ଝାଲ ଲୋ, ଆସ, ଆସ, ଆସ ମୋର ପିଓର ଦେଶୀ ମାଲ ଲୋ, ଆସ, ଆସ, ଆସ ମୋର। ଏ ପ୍ରାଣେଶ୍ୱରୀ। ଆଜ୍ଞା, ସତ୍ କଥା ଏ ମହାପ୍ରଭୁ। ଚାର୍ ଚାର୍ଟା ପେଇଛେଁ ବୋଲିକରି କେତେ ଗରବ କରୁଥିଲି। ବେଲେ ଆମର୍ ବୁଆ ବି ପଟେ ଆନିଦେବୁ ବୋଲିଥିଲା ହୋ। ବାକି ମୋକେ ତ ନି ମିଲଲା ନା, ଆମର୍ ବୁଆର କଥା ଛାଡ଼। ଯେ ଗୁଟେ କଥା କହେବି ଆଜ୍ଞା, ମୁଇଁ ସିନା କୁକୁର ଠେଙ୍ଗୁଆ ଏ, ଇ ଘର ସଂସାର କରି କରି ଚଲୁଥିବା ଲୋକକେ କହୁଛେ ମହାପ୍ରଭୁ, ମା କସମ ଆଜ୍ଞା, ନିଜର ମେହେଜିକେ ବି କେବେ ନି ବଲବ ମୋର୍। ଆର୍ ମା କସମ ଟଣ୍ଟି ଚିପି କରି ବି ଆଜ୍ଞା ଜୀବନ ନି ଯିବା ତ।